ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆପଣମାନଙ୍କୁ ମୋର୍ ଚ୍ୟାନେଲ୍ରେ ବହୁତ ବହୁତ ସ୍ୱାଗତ। ତ ଦେଖୁନ୍, ଏନ୍ତା ପୁରୁନା ଟି-ସାର୍ଟ ଥିଲେ ଆମେ ପୋଛା ବନାମା। ତ ଦେଖୁନ୍, ଇଟା କେତେ ଫଟା ଟୁଟା ହେଇଯାଇଛେ। ତ ଇଟା ଆମେ ଏନ୍ତା ଫାଟି ଯାଇଥିଲେ ଆମେ ଫିଙ୍କି ଦେସୁଁ। ତ ନି ଫିକି କରି ଆମେ ୟୁଜ୍ କର୍ମା। ତ କେନ୍ତା ବନାମା ପୋଛାଟା, ଚାଲୁନ୍ ଦେଖମା ଆମେ ଭିଡିଓ ଲାଷ୍ଟ ତକ୍। ତ ଦେଖୁନ୍, ଏନ୍ତା ଭଲ୍ସେ ଏନ୍ତା ତଲେକା ରଖିଦେବେ, ଭଲ୍ସେ ସାଇଜ୍ କରି। ଆଉ ଇଟାକେ ଆମେ ତଲ୍ ସାଇଡ଼୍ଟା ଯେନ୍ ଅଛେ, ସେଟାକେ ଆମେ କଟ୍ କରି ଅଲଗ୍ କରିଦେମା। ଦେଖୁନ୍, ଇଟାକେ ଏନ୍ତା କଟ୍ କରିଦେମା। ଆଶା କରୁଛେଁ ଫ୍ରେଣ୍ଡମାନେ, ଆପଣମାନଙ୍କୁ ଇ ଭିଡିଓଟା ବହୁତ ଭଲ୍ ଲାଗ୍ବା ଆଉ କାମ୍ ବି ଦେବା। ତ ଭିଡିଓଟା ଲାଷ୍ଟ ତକ୍ ଦେଖବେ। ଆଉ ମୋର୍ ଚ୍ୟାନେଲ୍ରେ ନୂଆ କରି ଅଛନ୍ ହେଲେ ଲାଇକ୍ଟେ କରିଦେବେ, ସବସ୍କ୍ରାଇବ୍ଟେ କରିଦେବେ। ଆଉ ଦେଖୁନ୍, ଇଟା ଆମେ ଏନ୍ତା କରି ଯେତ୍କି ଅଛେ, ଆଉ ତଲ୍ ଭାଗ୍ଟା ସବୁକେ ଆମେ କାଟି ନେମା। ଦେଖୁନ୍, ଏନ୍ତା କରି କାଟିଦେବେ ତଲ୍ଟା। ଆଉ ଇଟା ବି ଆମକୁ କାମ୍ ଦେବା, ତ ଇଟାକେ ବି ଆମେ ସାଇଡ଼୍ରେ ରଖିଦେମା, ଇଟା ବି ବେକାର୍ ନି ହଏ। ତ ଆମେ ଇଟା ସାଇଡ଼୍ରେ ରଖିଦେମା। ତାର୍ ପରେ ଆମେ ବାକିଟା ଯେନ୍ ଅଛେ, ସେଟାକେ ବି ଏନ୍ତା ଭଲ୍ସେ ସାଇଜ୍ କରିଦେମା ଆଉ ଇଟାକେ ଆମେ କଟ୍ କର୍ମା। ତ ଆମେ କେତେ ହିସାବେ କଟ୍ କର୍ମା, ଦେଖୁନ୍, ମୁଇଁ ଇଟା ବିନା ନାପି କରି କଟ୍ କରୁଛେଁ। ଆପଣମାନେ ଯଦି ନାପି କରି କଟ୍ କରବେ ହେଲେ 1 ଇଞ୍ଚ ହିସାବେ ନାପବେ ଆଉ କଟ୍ କରବେ। ତ ମୁଇଁ ଇଟା ଅନୁମାନିକ 1 ଇଞ୍ଚ ହିସାବେ କଟ୍ କରିଦଉଛେଁ। ତ ଏନ୍ତା କରି ଆମେ ଇଟା କଟ୍ କର୍ମା। ତ ଫ୍ରେଣ୍ଡମାନେ ଦେଖୁନ୍, ଏନ୍ତା ଆମେ ଯେନ୍ଟା କି ଆମର୍ ଘରେ ବେକାର୍ ପଡ଼ି ରହିଥିସି ଜିନିଷ୍ ମାନକେ ଆମେ କିଛି ନା କିଛି ଗୁଟେ ଘରର୍ ୟୁଜ୍ କରବାର୍ ଲାଗି ବନାମା ହେଲେ ଆମର୍ ପଏସା ବି ବଚତ୍ ହେଇପାରବା। ତ ଦେଖୁନ୍, ଇଟା ସବୁକେ ଆମେ ଏନ୍ତା କଟ୍ କରିଦେମା। ଆଉ ଆପଣମାନଙ୍କୁ ଦେଖଉଛେଁ ଇଟା କି ସବୁ। ଦେଖୁନ୍, ଇଟା କଟ୍ କରି ସାରଲି। ତାର୍ ପରେ ଆମର୍ ଉପର୍ ଭାଗ୍ଟା ଅଛେ, ତ ଉପର୍ ଭାଗ୍ଟା ଆମେ ନି କାଟୁଁ, ଛୋଟ୍ ହେଇଯିବା। ତ ଆମେ କାଣା କର୍ମା, ଯେନ୍ଟା ଆମର୍ ବାହୁ ଆଏ, ସେଟାକେ ଆମେ କଟ୍ କର୍ମା। ଲମ୍ବାରେ ସେଟା ଛୋଟ୍ ହେଇଯିବା, ତ ଆମେ ନି କାଟୁଁ। ତ ଇଟା ବି ଲମ୍ବାର ସାଇଜ୍ରେ ଠିକ୍ ଅଛେ। ତ ଦେଖୁନ୍, ଇଟାକେ ଏନ୍ତା କଟ୍ କରିଦେମା। ଆଉ ତାର୍ ପରେ ଦେଖୁନ୍, ଇ ଉପର୍ ଭାଗ୍ଟା ଏନ୍ତା ଅଧା ଇଞ୍ଚି କାଟୁଛେଁ, କାଏଁକି ଦୁଇ ମୋଡ଼ ଅଛେ। ତାର୍ ପରେ ମୁଇଁ 1 ଇଞ୍ଚି ହିସାବେ ଇଟାକେ କଟ୍ କରିଦେବି ବାକିଟା। ତ ଏନ୍ତା କରି ଇଟା ଯେତ୍କି ଅଛେ, ଆମେ ସବୁକେ ଏନ୍ତା ଧୀରେ ଧୀରେ କରି କଟ୍ କରିନେମା। ତ ଦେଖୁନ୍, ଇଟା ଧୀରେ ଧୀରେ କରି ମୁଇଁ ଏନ୍ତା ସାଇଜ୍ ହିସାବେ କଟ୍ କରି ନଉଛେଁ। ତ ଫ୍ରେଣ୍ଡମାନେ, ଆପଣମାନେ ବହୁତ ବଢ଼ିଆ ହିସାବେ କମେଣ୍ଟ କରୁଛନ୍, ତ ମତେ ଭିଡିଓ ବନାବାର୍ ଲାଗି ବି ଭଲ୍ ଲାଗୁଛେ, କାହିଁକି ଏନ୍ତା ଭଲ୍ ଭଲ୍ କମେଣ୍ଟ କଲେ ଭିଡିଓ ବନାବାର୍ ଲାଗି ବି ମୋଟିଭେଟ୍ ଲାଗ୍ସି। ତ ଆପଣମାନେ ବି ମୋର୍ ଫ୍ୟାମିଲି ଭଲିଆ ହେଇଯାଇଛନ୍। ତ ଆପଣମାନେ ବହୁତ ବଢ଼ିଆ ହିସାବେ ମୋର୍ ଭିଡିଓକେ ଲାଇକ୍ କରୁଛନ୍ ଆଉ ଦେଖୁଛନ୍। ତ ଫ୍ରେଣ୍ଡମାନେ, ମତେ ବହୁତ ଭଲ୍ ଲାଗୁଛେ ଭିଡିଓ ବନାବାର୍ ଲାଗି, ଆଉ ଆପଣମାନଙ୍କର୍ ଲାଗି ହିଁ ମୁଇଁ ଆଗ୍କେ ବଢ଼ି ପାରୁଛେଁ। ଆଉ ଆପଣମାନେ ନି ଥିଲେ ମୁଇଁ କିଛି କରି ନି ପାରେ। ଭିଡିଓ ସିନା ବନେଇ ପାରବି, ଲେକିନ୍ ଆଗ୍କେ ବଢ଼ି ନି ପାରେ। ତ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଦେଖୁନ୍ ଫ୍ରେଣ୍ଡମାନେ, ଇଟା ଯେତ୍କି ଭି ଅଛେ, ଆମେ ଏନ୍ତା ସାଇଜ୍ କରି ଆମେ ଇଟାକେ ରଖିଦେମା। ଆଉ ଇଟା ଦେଖୁନ୍, ଏନ୍ତା ଗୁଟେ ଗୁଟେ କରି ମୁଇଁ ଗୁଟେ ସାଇଜ୍ ହିସାବେ ଇଟାକେ ଏନ୍ତା ଧରି ନେବି। ସବୁକେ ଏନ୍ତା କରି ଗୁଛେଇ ଦେମା ଗୁଟେ ସାଇଜ୍ ହିସାବେ। ଏନ୍ତା ଛୋଟ୍ ବଡ଼୍ ହେଇଥିଲେ ନି ହୁଏ, ତ ଆମେ ଏନ୍ତା ଗୁଟେ ସାଇଜ୍‌ରେ ଧର୍ମା। ଦେଖୁନ୍, ଗୁଟେ ସାଇଡ୍ ଆଡ଼େ ସାଇଜ୍‌ରେ ଧର୍ମା ବେଲେ ଆଉ ଗୁଟେ ସାଇଡ୍ ଆଡ଼େ ସାନ୍ ବଡ଼୍ ହେବା, ତ ସେଟାକେ ଆମେ କେନ୍ତା କର୍ମାଟା ଦେଖମା ପଛେକା। ତ ଦେଖୁନ୍, ଏନ୍ତା ମଝିରେ ଏକା ଗୁଟେ ମୁଇଁ ଏନ୍ତା ସେଇ ଟି ସାର୍ଟର ଏନ୍ତା ନେଇଯାଇଛେଁ, ଆଉ ଏଟାକେ ଏନ୍ତା ବାନ୍ଧିଦେବି। ଦେଖୁନ୍, ଏନ୍ତା ମଝିରେ ବାନ୍ଧିଦେବେ। ଏଟା ଏନ୍ତା ସାଇଜ୍ କରି ରଖିଦେମା। ଆଉ ତାର୍ ପରେ ଆମେ ଏନ୍ତା ପାଇପ୍‌ଟେ ନେଇଯିମା। ଦେଖୁନ୍, ଏନ୍ତା ପାଇପ୍ ବି ଆମର୍ ଘର୍ ମାନକେ ବେକାର୍ ପଡ଼ି ରହିଥିସି, ତ ଇଟା ବି ଖର୍ଚ୍ଚା ନି ଲାଗେ। ଏନ୍ତା ବେକାର୍ ପଡ଼ିଥିଲେ ଆମେ ବେକାର୍ ଭାବସୁଁ, ତ ଏନ୍ତା କିଛି ବି ବେକାର୍ ନି ହଏ। ତ ଦେଖୁନ୍, ଏନ୍ତା ଯେନ୍ ପାଇପ୍ ବି ବେକାର୍ ଘରେ ଥିଲା, ସେଟାକେ ବି ମୁଇଁ ୟୁଜ୍ କରୁଛେଁ। ତ ଦେଖୁନ୍, ଏନ୍ତା ହିସାବେ ଏନ୍ତା ବାନ୍ଧିଦେବେ। ତ ଇଟା ଦେଖୁନ୍, ଏନ୍ତା ଭଲ୍‌ସେ ଟାଇଟ୍ କରି ବାନ୍ଧିନେମା। ଆଉ ଇଟା ଭଲ୍‌ସେ ଷ୍ଟ୍ରଙ୍ଗ କରି ବାନ୍ଧମା। ତ ଆମେ କାଣା କର୍ମା, ଯେନ୍ଟା କି ଟି ସାର୍ଟର ତଲ୍ ସାଇଡ୍‌ରେ ଆମେ କାଟି କରି ଅଲଗ୍ ରଖିଥିଲା, ସେଟାକେ ଆମେ ଏଥିକା ବାନ୍ଧମା। ହେଲେ କାଣା ହେବା କି ଇଟା ବାନ୍ଧିଦେଲେ ବହୁତ ହି ଷ୍ଟ୍ରଙ୍ଗ ରହେବା। ତ ଏନ୍ତା କରି ପୁରା ଭଲ୍‌ସେ ଟାଇଟ୍ କରି କରି ବାନ୍ଧି ନେବେ। ଦେଖୁନ୍, ଏନ୍ତା ଭଲ୍‌ସେ ଘିଚି ଘିଚି କରି ଆମେ ଟାଇଟ୍ କରିଦେମା ଆଉ ବାନ୍ଧମା। ତ ଇଟା ବହୁତ ଷ୍ଟ୍ରଙ୍ଗ ହେଇଯିବା। ତ ଇଟାକେ ଦେଖୁନ୍, ଆମର୍ ପୋଛା ବନିକରି ରେଡି ହେବା। ତ ଆମେ ଇଟା କାଣା କର୍ମା, ଟିକେ ଟିକେ ଜଷ୍ଟ ଯେନ୍ ବାହାରିଛେ, ସେଟାକେ ବେଶୀ ବଡ଼୍ ହେଇଯାଇଛେ, ସେଟାକେ ଆମେ ସାଇଜ୍ କରି କାଟିନେମା। ଦେଖୁନ୍, ଏନ୍ତା ଯେନ୍ ଯେନ୍ଟା ଟିକେ ବଡ଼୍ ଅଛେ ତ କାଟିନେମା। ତ ଆମର୍ ପୋଛାଟା ରେଡି ହେଇଗଲା। ତ ଆମେ ଦେଖୁନ୍ କେନ୍ତା ପୋଛା କର୍ମା, ତ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ଏନ୍ତା ପାଏନ୍ ନେଇଯିବେ ଆଉ ପୋଛା ମାରବେ। ଆଉ ଇଥିକା ଫ୍ରେଣ୍ଡ ମାନେ, ଏତେ ବଢ଼ିଆ ସଫା ହେସି ଯେ କହି ନି ହେ, ଆଉ ଜଲ୍ଦି ବି ଆମେ ସଫା କରି ପାର୍ମା। ତ ଆପଣମାନେ ଭାବୁଥିବେ, ଆମେ ତ କିଣିକରି ଆନ୍ଲେ ବି ଆମେ ଏନ୍ତା ପୋଛା ଥି ଆମେ ସଫା କରି ପାର୍ମୁ। ତ ଇଟା କାଣା ହଉଛେ ଫ୍ରେଣ୍ଡ ମାନେ, ଫ୍ରି ଅଫ୍ କୋଷ୍ଟରେ ଯେନ୍ଟା ଆମେ ନିଜେ ଘରେ ଏକା ବନେଇ ପାର୍ମା, କେତେ ବଢ଼ିଆ ଏ, ଆଉ ଆମକୁ ନିଜକୁ ବି ଭଲ୍ ଲାଗ୍ବା ଆଉ ପଏସା ବି ବଚତ୍ ହେଇପାର୍ବା। ତ ଦେଖୁନ୍, ଆମର୍ ହାତ୍‌ଟା ଯେନ୍ ଜାଗାକେ ନି ଯାଏ, ସେ ଜାଗାରେ ବି ଦେଖୁନ୍, ଇ ପୋଛା ଥି କେତେ ବଢ଼ିଆ ଆମର୍ ସଫା ହେଇପାରୁଛେ। ତ ଏନ୍ତା ଆଲମିରା ତଲେ ବି ଆମର୍ ସଫା ହେଇ ନି ପାରେ, ତ ଏନ୍ତା ପୋଛା ଥି ବହୁତ ବଢ଼ିଆ ସଫା ହେସି। I Hope ଇ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା।